Welcome to Anabati. Hello friend, ନମସ୍କାର। ମୁଇଁ ପିନି ଆନା ମସ୍ତିରେ ଆପଣମାନକୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ଏବେ ହେଇଛେ ସକାଲର ଟାଇମ୍ ଏଇଟା। ମୁଇଁ ସକାଲର ମୋର୍ ଗାଧି ପାଧି ନାସ୍ତାଟା ବନେଇ ନେଲିନ ଅଲରେଡି। ନାସ୍ତାରେ ହେଇଛେ ପୁଡ଼ି ଆଉ ଆଲୁ। ରେସିପିଟା ନାଇଁ ଦେଇନ, ସବୁଦିନ ରେସିପି ସେ ମୁଇଁ ଆଗରୁ ସେୟାର କରିଛେଁ ଆଲୁ ପୁଡ଼ିଟା। ଏଇଟା ପୁଡ଼ିର ରେସିପି ତ ସେୟାର କରିଛେଁ, ତ ଫେର୍ ସେ ପୁରୀର ରେସିପି କେତେ ଦେମି, ସେଥିର୍ ଲାଗି ମୁଇଁ ନାଇଁ ଦେଇ। ସବୁଦିନ ଦେଲେ ବି ଭଲ୍ ନାଇଁ ଲାଗେ, ଆପଣମାନଙ୍କୁ ବି ବୋର୍ ଲାଗ୍ବା ସବୁଦିନ ଗୁଟେଟା ଦଉଛି ବୋଲି। ତ ଆଗ ଆମେ ନାସ୍ତାଟା କରିଦେସୁଁ, ଆଉ ତାରପରେ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ତ ଯେନ୍ ମାନେ ନୂଆ ଜୁଡ଼ିଛନ୍ ମୋର୍ ଚ୍ୟାନେଲ୍ରେ, ତାହାକୁ ବହୁତ ବହୁତ ସ୍ୱାଗତ। ଆଉ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରିକି ଦେଖୁଛନ୍, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଉନ୍, ସବସ୍କ୍ରାଇବ୍ କରିଦଉନ୍। ଆଉ ତଲେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିବେ, ଯେନ୍ଥିରେ କି ମୋର୍ ସବୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ଚାଲୁ, ଆମେ ଆଗ ଖାଇଦେସୁଁ, ତାରପରେ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ଫ୍ରେଣ୍ଡସ୍, ଏବେ ସରିଗଲାନ ମୋର୍ କିଚେନ୍ର କାମ୍। ତ ମୁଇଁ ରନ୍ଧା ରନ୍ଧି ସବୁ ସାରିଦେଲିନ, ଆନାକେ ଗୁଧେଇ ବି ସାରିଲିନ। ସେ କାନ୍ଦୁଥିଲା ନାଇଁ ଗାଧା ଆଜି ବୋଲି। ତ ଗାଧୁଥିଲା, ଏବେ କାନ୍ଦୁଛେ, ତାର୍ ପପା ତାକେ ଭୁରତଉଛନ୍। ତ ମୁଇଁ ନେଇଯାଇଛେଁ ତାର୍ ଖାନା। ଖାନାରେ ଆଜି କାଣା କାଣା ବନେଇଛେ ମୁଇଁ ଦେଖଉଛେଁ। ରେସିପିଟା କିଛି ସେୟାର ନାଇଁ କରି, ସବୁଦିନ ସେଟା କରବାର୍ ଲାଗି ବି ଭଲ୍ ନାଇଁ ଲାଗେ। ତ ମୁଇଁ କାଣା କାଣା ବନେଇଛେ ଆପଣମାନଙ୍କୁ ଦେଖଉଛେଁ। ତ ଚାଲୁନ୍ ଦେଖୁନ୍। ଦେଖୁନ୍, ଏଇଥିରେ ଭଜା ହେଇଛେ। ଭେଣ୍ଡି, ଆଲୁ, ଆଉ ଏଇଥିରେ ଅଛି ଚିକେନ କଷା। ଏଇଥିରେ ଅଛି ଡାଲି, ଏଇଟା ଅଛି ଭାତ। ତ ଆଜି ଏତ୍କି ହିଁ ଆମର। ତ ଦେଖୁନ୍, ମୁଇଁ ଏଇଟା ନେଇଛେ ଆନାର ଭାତ, ଚିକେନ ଆଉ ଭେଣ୍ଡି। ତାର୍ ଲାଗି ମୁଇଁ ନଉଛେଁ, ତାହାକେ ଆଗେ ଖୁଆଇଦେମି। ତାରପରେ ଫେର୍ ମୁଇଁ ଆଜି ନା ଆମର୍ ବାଡ଼ିକେ, ଛାତ୍କେ ଆସିଥିଲା, ଆକ୍ଚୁଆଲିରେ ମଙ୍କିଟେ ଆସିଥିଲା, ମାଙ୍କଡ଼ଟେ। ତ ମୁଇଁ ସେଇଟା ଭିଡିଓ ବନେଇଛେଁ। ତ ଯେତେବେଲେ ତକ୍ ଆହନାକେ ମୁଇଁ ଖୁଆଉଛେଁ, ସେତେବେଲେ ତକ୍ ଯାଉନ୍, ସେଟା ଦେଖି ଆସୁନ୍ ଆପଣମାନେ। ତ ଚାଲୁନ୍, ମୁଇଁ ଗୁଟେ ମାଙ୍କଡ଼ଟେ ଆସିଥିଲା, ସେଟା ଭିଡିଓଟା ବନେଇଛେଁ, ତ ଦେଖିଦଉନ୍ ଟିକେ। ମୁଇଁ ସେତେବେଲେ ତକ୍ ଆହନାକେ ଖୁଆଇ ଦେସି। କେତେ ଭଲ ପାଇଥିଲି ତତେ, ସବୁ କଥା ଗଲୁ ପାସୋରି। ଦୁନିଆକୁ ଭୁଲି ଯାଇଥିଲି, ତୋ ପ୍ରେମକୁ ଭରସା କରି। ହୃଦୟରେ ରଖିଥିଲି ତତେ ଲୋ ଧନ, ଭାବି ନେଇଥିଲି ତତେ ମୋ ଜୀବନ। ହୃଦୟରେ ରଖିଥିଲି ତତେ ଲୋ ଧନ, ଭାବି ନେଇଥିଲି ତତେ ମୋ ଜୀବନ। ଏତେ ଦୁଃଖ ଦେଇ ଯିବୁ ଜାଣି ନଥିଲି। କୁଆଡ଼େ ଗଲୁ ପାଗେଳି, ତତେ ମୁଁ ପାରୁନି ଭୁଲି। ତୁ ଥିଲୁ ନିଶ୍ୱାସ ମୋର, କେମିତି ଗଲୁ ବଦଳି। ହେ ଫ୍ରେଣ୍ଡସ୍, ଦେଖୁନ୍, ଆମେ ଗୁଟେ ଏଇଟା କେନ୍କେ ବାହାରିଛୁଁ। ଟାଇମ୍ ହେଇଯାଇଥିଲାନ 5:30, ତ ଆମେ ଦୁଇପହରେ ଉଠିକି ଏଇଟା ବାହାରିଛୁଁ, ଗୁଟେ ଜାଗାକେ ଯାଉଛୁଁ। ତ ଦେଖୁନ୍, ଆମେ ପହଞ୍ଚି ଗଲୁଁ କେନ୍କେ ଯେ, ଆପଣମାନେ ଦେଖୁନ୍ ଆଉ ଦେଖିକି ଭିଡିଓଟା ଏନ୍ଜୟ କରୁନ୍। ହ୍ୟାଲୋ। ଦେଖ, ଦେଖ, ଘିଚା ଘୁଚି ନା କର, ଦେଖ, ଘିଚା ଘୁଚି ନା। ଦେଖୁନ୍ ନା, ଏ ଜାଗାରେ ବହୁତ ବଢ଼ିଆ ବଢ଼ିଆ ଭଲ୍ ଲାଗୁଛେ, ପୁରା ଫ୍ରି ଲାଗୁଛେ। ଘରେ ରହି ରହି ବୋର୍ ହେଇଯାଇଥିଲୁ ନା, ତ ଆମେ ଏଇଟା ଆସିଛୁଁ ୟାଙ୍କର ଅଫିସକେ, ତାଙ୍କର ଷ୍ଟେସନ୍। ତ ଦେଖୁନ୍, ଏ ଜାଗାରେ କେତେ ନାର ଗଛ, ଫୁଲ୍ ଗଛ ଅଛେ, କଦଲୀ ଗଛ ବି ଅଛେ। ଏ ଜାଗାରେ ଆମେ କେତେଟା ଫଟୋ ମୁଇଁ କ୍ଲିକ୍ ନେଇଛେଁ, ଦେଖୁନ୍। ବହୁତ ଭଲ୍ ଲାଗୁଥିଲା। ହେଲେ ନା ବର୍ଷା ଆରମ୍ଭ ହେଇଯାଇଥିଲା ନ, ତ ଚଡ଼କ ମାରୁଥିଲା, ତ ଆହନା ଦେଖୁନ୍ ଚୁପଚାପ ହେଇଯାଇଥିଲା ସେ। ଘରେ ଦେଖ। ଏ ଏଲୋଭେରା ବହୁତଟେ ଲଗା ହେଇଛେ। କେତେ ହେଇଛି? କୁନ୍ଦୁରି ଗଛ। କୁନ୍ଦୁରି ଫଲିଛେ। କୁନ୍ଦୁରି? କୁନ୍ଦୁରି ଫଲିଛେ? ଫଲିଛେ, ବହୁତଟେ ଫଲିଛେ, ଦେଖ। ତଲେ ବି ଅଛି, ଲାଇନ୍ ଲାଇନ୍ କରି ଅଛି ନା, ବହୁତଟେ ଅଛି। ଘରକେ ଏବେ ଆସିଗଲୁନ। ଦେଖୁନ୍, ଆସିକି ଆନା ମିଠା ଖାଇଲାନ। ଆମେ ଯାଇଥିଲୁ ଫାୟାର ଷ୍ଟେସନ ଅଫିସକେ। ତ ସେ ଜାଗା ଆମେ ଦେଖେଇଛେଁ, କେନ୍ତା ଲାଗଲା ଆପଣମାନେ ବତାବେ। ତ ଆଜିର ଭିଡ଼ିଓରେ ଏଇସବୁ ହିଁ ଥିଲା। ତ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ତ ଭଲ୍ ଲାଗିଥିଲେ ଲାଇକ୍ ଟେ କରିଦେବେ। ତ ରହିଲି, ଫେର୍ ଗୁଟେ ନୂଆ ବ୍ଲଗ୍ ନେଇକି ଆପଣମାନଙ୍କର ପାସ୍କେ ଆସୁଛେଁ। ସେତେବେଲେ ତକ୍।